ତ ବହୁତ ଲୋକର ଡିମାଣ୍ଡ ପରେ ଆଏଜ୍ ମୁଇଁ ଟେନ୍ସ ବାବଦ୍ ଥି ଭିଡ଼ିଓଟେ ବନଉଛେଁ। ତ ସେଟା ଯଦି ଆପଣକେ ଭଲ୍ ଲାଗ୍ବା ବେଲେ ଇ ଭିଡ଼ିଓକେ ଯେନ୍ତା ହେଲେ ବି ଲାଇକ୍ କରିକିରି ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା କେବେ ନି ଭୁଲବେ। ତ ଆସୁନ୍, ଟେନ୍ସ ବିଷୟରେ ଆମେ ଜାନ୍ମା। ତ ଆଜି ଆମେ ଟେନ୍ସ ଆଉ ଟାଇମ୍ ବିଷୟରେ ପଢ଼୍ମା। ଦେଖ, ଟେନ୍ସ ସାଧାରଣତଃ ଦୁଇଟା ପ୍ରକାର ଆମକେ ବୁଝାଯିସି। କାଣା କାଣା? ପ୍ରେଜେଣ୍ଟ ଟେନ୍ସ ଆଉ ଗୁଟେ ପାଷ୍ଟ ଟେନ୍ସ। କିନ୍ତୁ ଟାଇମ୍ ଆମର୍ ତିନ୍ ପ୍ରକାର ଅଛେ, ସେଟା ଫ୍ୟୁଚର୍, ପ୍ରେଜେଣ୍ଟ ଆଉ ପାଷ୍ଟ ଏ। ତ ସେ ଟାଇମ୍ ବିଷୟରେ ଆମେ ଫ୍ୟୁଚର୍କେ ହିଁ ଆମେ ସେଟାରେ କଭର୍ କର୍ମା, କିନ୍ତୁ ଟେନ୍ସରେ ଆମେ ପ୍ରେଜେଣ୍ଟ ଟେନ୍ସ ଆଉ ପାଷ୍ଟ ଟେନ୍ସର, ଆମେ ପ୍ରେଜେଣ୍ଟ ଆଉ ପାଷ୍ଟର ପଢ଼୍ମା। ହେଲେ ସେ ଯେନ୍ ପ୍ରେଜେଣ୍ଟ ଆଉ ପାଷ୍ଟ ଟେନ୍ସ ଅଛେ, ସେ ପ୍ରେଜେଣ୍ଟ ଆଉ ପାଷ୍ଟ ଟେନ୍ସରେ କାଏଁ କାଏଁ ଏନ୍ତା ଫର୍ମୁଲା ମାନେ ଅଛେ, କାଏଁ କାଏଁ ଏନ୍ତା କନଷ୍ଟ୍ରକ୍ସନ୍ ଫର୍ମୁଲା ମାନେ ଅଛେ, ଯେନ୍ଟାକେ ୟୁଜ୍ କରିକିରି ଆମେ ଇଂଲିଶରେ ସେଟାକେ କନଭର୍ଟ କରିପାରମା, ପ୍ଲସ୍ ଟ୍ରାନ୍ସଲେସନ୍, ଆଉ ସେଟାକେ ଡେଲି ଲାଇଫ୍ରେ ବି ୟୁଜ୍ କରିପାରମା। ତ ସେଟା ଆସ ବୁଝ୍ମା। ଦେଖ, ମୁଇଁ ଇନେ ଗୁଟେ ଲାଇନ୍ଟେ କାଟିଛେଁ। ସେ ଲାଇନ୍ଟା ମନେକର ଟାଇମ୍ ଲାଇନ୍ ଏ, ମନେକର ଟାଇମ୍ର ଲାଇନ୍ ଏ। ସେ ଟାଇମ୍ର ଲାଇନ୍ରେ ବର୍ତ୍ତମାନ ଯେନ୍ଟା ଥିବା, ନାଉ ବୋଇଲେ କାଣା? ବର୍ତ୍ତମାନ ହେଲା। ତ ସେ ବର୍ତ୍ତମାନରେ ଯେନ୍ଟା ଥିବା, ଏଖେନ୍ ଯେନ୍ଟା ହଉଥିବା, ସେଟାକେ ପ୍ରେଜେଣ୍ଟ କୁହାଯାଏସି। ହେଲା, ତାର୍ ଆଗରୁ କାଣା ରହୁଛେ? ପାଷ୍ଟ। ପାଷ୍ଟ ମାନେ ଯେନ୍ଟା ଆମର୍ ସରି ଯାଇଥିବା ନ, ସେଟାକେ କହେସନ୍ ଅତୀତ। ହେଲା, ସେଟାକେ ଆମେ ପାଷ୍ଟ କହୁଛୁଁ। ତାରପରେ ଫ୍ୟୁଚର୍ ବୋଇଲେ କାଣା ସେ? ଫ୍ୟୁଚର୍ ବୋଇଲେ ଯେନ୍ଟା ଆଗକେ ହେବାର୍କେ ଯାଉଛେ, ହେଲା, ସେଟାକେ ଭବିଷ୍ୟତ ବୋଲିକିରି କହୁଛୁଁ। ତ ଏଇନେ ଆମେ କହିପାରମା ଯେ ପାଷ୍ଟ ଟେନ୍ସଟା ଆମର୍ ଅତୀତ କାଳ ଏବଂ ବର୍ତ୍ତମାନ ଯେନ୍ ଅଛେ ସେଟା ହଉଛେ ପ୍ରେଜେଣ୍ଟ ଟେନ୍ସ। ତ ଆମେ ଆଜିର୍ ଇ ଭିଡ଼ିଓରେ ପ୍ରେଜେଣ୍ଟ ଆଉ ପାଷ୍ଟ ଟେନ୍ସର କେତେଟା ଏନ୍ତା ଜିନିଷ୍ କଭର୍ କରବାର୍ ଶିଖ୍ମା, ଯେନ୍ଟାକି ଆମର୍ ବହୁତ କାମ୍ ଦେସି। ଅଲଗା ଭିଡ଼ିଓରେ ଆମେ ଭବିଷ୍ୟତ କାଳ ବିଷୟରେ ବା ଫ୍ୟୁଚର୍ ଟେନ୍ସ ବିଷୟରେ ଆମେ ପଢ଼୍ମା, ଫ୍ୟୁଚର୍ ଟାଇମ୍ ବିଷୟରେ ଆମେ ପଢ଼୍ମା। ହେଲା, ଇଟା ପଢ଼ାବାର ଆଗରୁ ମୁଇଁ କେତେଟା ସିମ୍ବଲ୍ ମାନେ ଲେଖି ଦଉଛେଁ, ସେ ସିମ୍ବଲ୍ ମାନକେ ସବୁ ଜାଗାରେ ସେଟା ୟୁଜ୍ ହେବା, ସେଟାକେ ମନେ ରଖିଥିବ। ଯେନ୍ତାକି S ବୋଇଲେ ମୁଇଁ କହେବି ସେଟା ସବଜେକ୍ଟ। ହେଲା, S ବୋଇଲେ ମୁଇଁ କହେବି ସେଟା ସବଜେକ୍ଟ ବା କର୍ତ୍ତା, ଯିଏ କାମ କରସି। ହେଲା, ସବଜେକ୍ଟ ବୋଇଲେ କର୍ତ୍ତା। ତାରପରେ V ବୋଇଲେ ଭାର୍ବ କହେବି ମୁଇଁ। ଭାର୍ବ ମାନେ କର୍ମ, ସେଟା ହଉଛେ କ୍ରିୟା। ଅବଜେକ୍ଟ କହେବି ମୁଇଁ, ଅବଜେକ୍ଟ ମାନେ ସେଟା କର୍ମ। ହେଲା, ଯେନ୍ କାମଟା କରୁଥିବା, ଯେନ୍ ଜିନିଷଟା କରୁଥିବା, ସେଟା ହଉଛେ କର୍ମ। ଯେନ୍ କାମଟା କରୁଥିବା, ସେଟା କାମ ଏ ବା ସେଟାକେ ଭାର୍ବ କୁହାଯାଉଛେ, ସେଟାକେ V କହେମା। ତାରପରେ ସବଜେକ୍ଟଟା ଆମର୍ କର୍ତ୍ତା ଏ। ହେଲା, ତାରପରେ ଆମେ ଯିମା ଅକ୍ଜିଲାରୀ ଫର୍ମ ବା ବି ଭାର୍ବ। ହେଲା, ବି ଭାର୍ବରେ ଅକ୍ଜିଲାରୀ ଫର୍ମରେ କାଣା କାଣା ଆସୁଛେ, ସେ ଜିନିଷଟା ବି ଆମେ ଜାନମା। ହେଲା, ତାରପରେ ଆମେ ସେ ତାର୍ କନଷ୍ଟ୍ରକ୍ସନ୍ର ଫର୍ମୁଲା ମାନେ, ମୁଇଁ ଏନ୍ତା ଫର୍ମୁଲା ବୋଲିକିରି ଲେଖ୍ବି, ସେ ଜିନିଷ୍ ମାନେ ଟିକେ ଧ୍ୟାନ ରଖିଥିମା। ତ ଇ ଯେନ୍ ଜିନିଷ୍ ମାନେ ଅଛେ, ସେ ଜିନିଷ୍ ମାନକର୍ ଯେନ୍ ସବଜେକ୍ଟ ହେଲା, ଭାର୍ବ ହେଲା, ଅବଜେକ୍ଟ ହେଲା, ବି ଭାର୍ବ ହେଲା, ସେମାନେ ସେମାନକର୍ ଭିତରେ କିଛି ନା କିଛି ରିଲେସନ୍ରେ ସେମାନେ ଥିସନ୍। ଯେନ୍ତାକି କେନ୍ ସବଜେକ୍ଟ ଥି କେନ୍ ଭାର୍ବ ବସବା, କେନ୍ ଭାର୍ବ ବସଲେ ଅବଜେକ୍ଟର କେନ୍ ଫର୍ମଟା କେନ୍ ଜାଗାନେ ବସବା, ଅବଜେକ୍ଟଟା କେନ୍ ଜାଗାନେ ବସବା, ବି ଭାର୍ବର କେନ୍ ଅକ୍ଜିଲାରୀଟା, ଇ ଦୁଇଟା ଭିତରେ କେନ୍ଟା ବସବା, ସେଟା ଆମେ ଜାନମା। ଦେଖ, ଗୁଟେ ସେଣ୍ଟେନ୍ସଟେ ବନବାର୍ ଲାଗି ହେଲେ ନିହାତି ଭାବରେ ସେ ତାର୍ ସଙ୍ଗେ ଗୁଟେ ସବଜେକ୍ଟଟେ ଥିବାର କଥା, ଭାର୍ବଟେ ଥିବାର କଥା, ତାରପରେ ବି ଭାର୍ବଟେ ବି ଥିବାର କଥା ସେଥିରେ। କିନ୍ତୁ ଇଦି ସେଦି ହେଇକିରି ଥିବେ, ସେଟା ସିରିୟଲି ଥିବେ, ସେଟା ବତାବି କାହାର ପରେ କେନ୍ଟା ରହେସି। ହେଲା, ସବଜେକ୍ଟଟେ ଥିବାର କଥା, ଭାର୍ବଟେ ଥିବାର କଥା, ସେଥିରେ ଅକ୍ଜିଲାରୀ ଭାର୍ବଟେ ଥିବାର କଥା, ତାର ସଙ୍ଗେ ସଙ୍ଗେ ଅବଜେକ୍ଟଟେ ଥିବାର କଥା, ତାରପରେ ଟାଇମ୍ ମଧ୍ୟ ରହେସି, ଟାଇମ୍, ପ୍ଲେସ୍ ଇମାନେ ସବୁ ରହେସି। ତ ଏତ୍କି ଜିନିଷ୍ ମାନେ ଯଦି ଏକା ସାଙ୍ଗେ ଆସିକିରି ଗୁଟେ ଫର୍ମରେ ରହେଲେ, ଗୁଟେ ସିରିୟଲି, ମାନେ ଗୁଟେ ରୁଲ୍ରେ ରହେଲେ ବେଲେ ସେଟା ଗୁଟେ ସେଣ୍ଟେନ୍ସଟେ କ୍ରିଏଟ୍ କରବେ। ସେ ସେଣ୍ଟେନ୍ସଟା ପୁରା ଭାବରେ ହେଲା ବୋଲିକିରି ଆମେ ସମ୍ପୂର୍ଣ୍ଣ ଗୁଟେ ସେଣ୍ଟେନ୍ସଟେ ବୋଲିକିରି କହିପାରସୁଁ। ତ କେନ୍ଟା କାହାର ସଙ୍ଗେ କେନ୍ତା ରିଲେସନ୍ରେ ରହେସନ୍, ସେ ଜିନିଷଟା ପହିଲେ ଜାନମା, ତାରପରେ ଆମେ ଟେନ୍ସ ଆଡ଼କେ ଯିମା। ଇଟା ନି ଜାନଲେ କେବେ ବି ଟେନ୍ସ ବୁଝବାରଟା କଡ଼ା ହେଇଯିବା। ହେଲା, ଦେଖ, ମୁଇଁ ଯେନ୍ S ବୋଲିକିରି କହେଲି, ସେ ସବଜେକ୍ଟ ହେଲା, ସେ ସବଜେକ୍ଟରେ କାଏଁ କାଏଁ ଜିନିଷ୍ ମାନେ ଥିସନ୍, ଯିଏ ଯିଏ କାମ୍ କରସନ୍, କେ କେ କାମ୍ କରସନ୍। ମନେକର ଜଣେ ଖାଉଛେ, ସେ ଖାଉଛେ, ମୁଇଁ ଯାଉଛେଁ, ଇ ପ୍ରକାର ଜିନିଷ୍ ମାନେ ଯେନ୍ କହେସୁଁ, ସେ ଜିନିଷ୍ ମାନେ, ଇ ପ୍ରକାର ଜିନିଷ୍ ମାନେ ଯେନ୍ କହେସୁଁ, ସେମାନକର୍ ଭିତରୁ ସେ, ମୁଁ, ତମେ, ସେମାନେ, ଇ ପ୍ରକାର ଜିନିଷ୍ ମାନେ ଯେନ୍ କହୁଛୁଁ, ଇ ପ୍ରକାର ୱାର୍ଡ଼ ମାନେ ଯେନ୍ କହୁଛୁଁ, ସେମାନେ ହଉଛେ ସବଜେକ୍ଟ। ହେଲା, ମନେକର ଗାଈଟି ପଡ଼ିଆରେ ଘାସ ଚରୁଛି। କିଏ ଚରୁଛେ? ଚରବାରଟା କାମ ଏ, କିନ୍ତୁ କିଏ ଚରୁଛେ, କିଏ କରୁଛେ ସେ କାମ? ଗାଈଟି କରୁଛେ, ବେଲେ ଗାଈ ହଉଛେ ସବଜେକ୍ଟ। କେତେ ପ୍ରକାର ଆଉ କାଣା କାଣା ରହିସି ଯେ ଦେଖମା, ହେଲା। ସବଜେକ୍ଟ ଆମର୍ ବେଶୀ କରି ଆମର୍ ଟେନ୍ସ ପଢ଼ଲା ବେଲେ I use ହେବା, ଆଇ ବୋଇଲେ ମୁଁ, ହେଲା। We use ହେବା, ଉଇ ବୋଇଲେ ଆମ୍ଭେ, ଆମେ ବା ଆମ୍ଭେ, ହେଲା। ତାରପରେ ହି ୟୁଜ୍ ହେବା, ଆଉ ଗୁଟେ ସି, ହି ଆଉ ସି। ହିଟା ପୁରୁଷ ଅର୍ଥରେ, ପୁରୁଷରେ ସେ ଲାଗ୍ବା, ଆଉ ସେଟା ସ୍ତ୍ରୀରେ ସେ ଲାଗ୍ବା। ହି, ସି। ତାରପରେ ଦେ, ଦେ ବୋଇଲେ ସେମାନେ, ହେଲା। ତାରପରେ ୟୁ, ତାରପରେ ୟୁ ଆସଲା, ୟୁ ବୋଇଲେ ତୁମେ। ଦେଖ, ଦେଖ, ୟୁଟା ତୁମର କାଣା ହେବା? ୟୁଟା ମାନେ ଏକ ବଚନରେ ବି ବସବା ଆଉ ବହୁ ବଚନରେ ବି ସେଟା ବସସି, ହେଲା। ସିଙ୍ଗୁଲାରରେ ବି ବସବା ଆଉ ପ୍ଲୁରାଲରେ ବି, ଆଉ ପ୍ଲୁରାଲରେ ବି ବସସି ସେଟା, ଠିକ୍ ଅଛେ। ତ ସେଟା ଆମେ କଭର କର୍ମା, ଠିକ୍ ଅଛେ। ତୁମେ ବା ତୁମ୍ଭେମାନେ, ଇଟା ଆମେ ଲେଖିପାର୍ମା ତୁମେ ବା ତୁମ୍ଭେମାନେ। ତାରପରେ ଆମର୍ ଯେନ୍ ଜୀବଜନ୍ତୁମାନେ ଅଛନ୍, କାଉ ହେଲା, କ୍ରୋ ହେଲା, ତାରପରେ ଡିଅର୍ ହେଲା, ଇ ପ୍ରକାର ଜିନିଷ୍ ମାନେ କାଣା ହେସି? ଥାର୍ଡ ପର୍ସନ୍ ସିଙ୍ଗୁଲାର ନମ୍ବରରେ ଯିସି। ତ ସେ ଥାର୍ଡ ପର୍ସନ୍ ସିଙ୍ଗୁଲାର ନମ୍ବର ଯେନ୍ କହେଲି, ଥାର୍ଡ ପର୍ସନ୍ ବୋଲୁଛେ ମାନେ ସେ ତାର ଫାର୍ଷ୍ଟ ପର୍ସନ୍ ଆଉ ସେକେଣ୍ଡ ପର୍ସନ୍ ବି ଥିବାର କଥା। ତ ସେ ଫାର୍ଷ୍ଟ ପର୍ସନ୍‌ରେ କିଏ କିଏ ଆଏସନ୍ ଇମାନଙ୍କର ଭିତରୁ ସେଟା ଦେଖମା। ଫାର୍ଷ୍ଟରେ ଆଏସନ୍, ସେକେଣ୍ଡରେ କିଏ ଆଏସନ୍, ତାରପରେ ଥାର୍ଡରେ କିଏ କିଏ ଆଏସନ୍ ଦେଖମା, ହେଲା। THIRD, ଥାର୍ଡରେ କିଏ କିଏ ଆଏସନ୍, ଇଟା ସେକେଣ୍ଡରେ କିଏ ଆଏସନ୍, ହେଲା। ତ ଫାର୍ଷ୍ଟରେ କିଏ ଆଏସନ୍, ସେକେଣ୍ଡରେ କିଏ ଆଏସନ୍ ଆଉ ଥାର୍ଡରେ କିଏ ଆଏସନ୍ ଯେ ଆମେ ଦେଖୁଁ। ଫାର୍ଷ୍ଟରେ ଆଏସନ୍, ଯେନ୍ଟା ନିଜକେ ଆମେ କହୁଥିମା ସେଟା ଫାର୍ଷ୍ଟରେ ଆଏବେ, ହେଲା। ନିଜକେ ମାନେ କାଣା? ନିଜକେ ମାନେ ଆଇ ହେଲା, ଉଇ ହେଲା, ଇ ପ୍ରକାର ଜିନିଷ୍ ମାନେ ଫାର୍ଷ୍ଟ ପର୍ସନ୍ ଆତ୍। ସେକେଣ୍ଡ ପର୍ସନ୍ ମାନେ ହଉଛେ, ସେକେଣ୍ଡ ପର୍ସନ୍ ମାନେ ତୁମେ, ତୁମେ ଅର୍ଥରେ ଯାହାକେ କହୁଥିମା, ହେଲା, ମାନେ ସେଟା ହଉଛେ ୟୁ। ଥାର୍ଡ ପର୍ସନରେ ଆମର୍ ନାଁ ମାନେ ଆଏସି, ଆଉ ସେଥିରେ ହି, ସି, ଦେ ଇ ପ୍ରକାର ଜିନିଷ୍ ମାନେ ବି ଆଏସି। ହି, ସି, ଦେ, ଇଟ୍ ଇ ପ୍ରକାର ଜିନିଷ୍ ମାନେ ଆଏବା, ହେଲା। ତ ଇତାର ଯେନ୍ ପର୍ସନ୍ ଅଛେ, ପର୍ସନ୍ ବିଷୟରେ ଅଲଗା ଭିଡ଼ିଓରେ ଆମେ ବହୁତ ବଢ଼ିଆ ଭଲସେ ଭାବରେ ବୁଝମା, ହେଲା। ଦେଖ, ଇ ଯେନ୍ ସବଜେକ୍ଟ ବିଷୟରେ କହେଲି, ସେ ସବଜେକ୍ଟ ସାଙ୍ଗେ ଆମର୍ ଅକ୍ଜୁଲାରୀ ଭାର୍ବ ୟୁଜ୍ ହେସି। ଅକ୍ଜୁଲାରୀ ଭାର୍ବ ଫେର୍ କାଏଁଟେ? ଅକ୍ଜୁଲାରୀ ଭାର୍ବ ଦେଖୁଁ, ଅକ୍ଜୁଲାରୀ ଭାର୍ବ କାଏଁଟେ? ଅକ୍ଜୁଲାରୀ ଭାର୍ବ କାଏଁଟା ଯେ ଅକ୍ଜୁଲାରୀ ଭାର୍ବ ଗୁଟେ ହେଲ୍ପିଂ ଭାର୍ବ ଏ, ଗୁଟେ ହେଲ୍ପିଂ ଭାର୍ବ ଏ, ଯିଏ କି କାଏଁ କରସି? ସବଜେକ୍ଟ ଆଉ ଭାର୍ବକେ ମିଶାସି। ସବଜେକ୍ଟ ଆଉ ଭାର୍ବକେ ଇଏ ଆନିକରି ତାର ସଙ୍ଗେ ମିଶାସି। କିଏ? ଅକ୍ଜୁଲାରୀ ଭାର୍ବଟା ମିଶାସି। ଦେଖ, ଅକ୍ଜୁଲାରୀ ଭାର୍ବର ଡିଟେଲ୍ ତ ଆମେ ବୁଝମା ବେଲେ ସେଥିରେ ଆମର ଗୁଟେ ଭିଡ଼ିଓ ବନିଯିବା, କିନ୍ତୁ ଅକ୍ଜୁଲାରୀ ଭାର୍ବର ଟିକେ ଟିକେ କହି ଦଉଛେଁ। ଦେଖ, ମୁଇଁ କାଣା କାଣା ଥିସି। ବି ଭାର୍ବ ଥିସି ସେଥିରେ। ବି ଭାର୍ବ ବେଲେ ଏମ୍ ହେଲା, is ହେଲା, ଆର୍ ହେଲା, ୱାଜ୍, ୱେର୍, ଇ ପ୍ରକାର ଜିନିଷ୍ ମାନେ ରହେସି। ତ ସେ ଯେନ୍ ବି ଭାର୍ବ ମାନେ ଅଛେ, ଇ ବି ଭାର୍ବ ମାନେ ବେଶୀ କରି ଆମର୍ ୟୁଜ୍ ହେସି, ହେଲା। ସେଥିରେ ଆଉ ଗୁଟେ ରହେସି ମୋଡାଲ ଭାର୍ବ, ହେଲା। ମୋଡାଲ ଭାର୍ବରେ ଆମର କିଏ କିଏ ଆଏସନ୍? କେନ୍, ହେଲା, ସେଲ୍, will, ଇ ପ୍ରକାର ଜିନିଷ୍ ମାନେ ଆଏସନ୍। ଅକ୍ଜୁଲାରୀ ଭାର୍ବ ପଢ଼ଲା ବେଲେ ଆମେ ଇ ସବୁ ଡିଟେଲ୍ ଉପରେ ଆମେ କଥା ହେମା। କିନ୍ତୁ ସେଥିରେ ଆମର ଟେନ୍ସରେ କେନ୍ କେନ୍ ଜିନିଷଟା ବେଶୀ, ଦେଖ, ଟେନ୍ସରେ ସବୁ ଜିନିଷ୍ ବ୍ୟବହାର ହେସି, କିନ୍ତୁ ଟେନ୍ସରେ ଆମର ବେସିକ୍ ଟେନ୍ସ ଯେତେବେଲେ ବୁଝସୁଁ, ସେତେବେଲେ କେନ୍ କେନ୍ ଜିନିଷ୍ ମାନେ ବେଶୀ ୟୁଜ୍ ହେସି, ସେମାନକେ ଟିକେ ଆମେ ଦେଖମା। ଯେନ୍ତା କି ହେଲା am, is, are, was, were, ତାର ସଙ୍ଗେ ସଙ୍ଗେ ହେଜ୍ ଆଉ have ବି ବ୍ୟବହାର ହେସି, ହେଜ୍ ଆଉ have ବି ବ୍ୟବହାର ହେସି। ତ କେନ୍ ସବଜେକ୍ଟ ସାଙ୍ଗେ କେନ୍ ଅକ୍ଜୁଲାରୀ ଭାର୍ବଟା ବସସି ଯେ ମୁଇଁ ବତେଇ ଦଉଛେଁ, ଦେଖ। ତ ଆଇ ସଙ୍ଗେ ସବୁବେଲେ ଏମ୍ ବସବା, ଆଇ ସଙ୍ଗେ ସବୁବେଲେ କାଣା ବସବା? ଏମ୍, ହେଲା। ତାରପରେ ଉଇ ସଙ୍ଗେ ବସବା ଆର୍, ଉଇ ସହିତ ସବୁବେଳେ ଆର୍ ବସିବ, ହେଲା। ତାରପରେ ହି ନାହେଲେ ସି ଥି ବସସି ଆମର ଇଜ୍। ତାରପରେ ଦେ, ଦେଟା ବହୁ ବଚନ ଏ, ହେଲା। ଦେଖ, ଇଟା ସେ, ଇଟା ସେମାନେ, ସେମାନେ ବୋଇଲେ ବହୁତ ଜଣକେ ବୁଝଉଛେ। ଦେ ସଙ୍ଗେ ଆର୍ ବସବା, ୟୁ ସଙ୍ଗେ ଆର୍ ବସବା, ହେଲା। ଆଉ ଯେନ୍ସି ବି ନେମ୍ ହେଲା, ଯେନ୍ଟା ସିଙ୍ଗୁଲାର ନେମ୍ ଥିବା, ସେମାନଙ୍କର ସଙ୍ଗେ ଇଜ୍ ବସସି। ତ ଏନେ ଆମେ ମୋଟାମୋଟି ଭାବରେ କହିପାରମା ଯେ ଆମର କେନ୍ କେନ୍ ଜାଗାନେ କାଣା ବସୁଛେ। ଆଇ ଜାଗାନେ ଏମ୍ ବସୁଛେ, ତାରପରେ ହି ହେଲା, ସି ହେଲା, ତାରପରେ ନେମ୍ ହେଲା, ଯେନ୍ସି ବି ସିଙ୍ଗୁଲାର କିଛି ଗୁଟେ ସବଜେକ୍ଟ ହେଲା, ସେମାନଙ୍କର ସଙ୍ଗେ ଆମର କାଣା ବସୁଛେ? ଇଜ୍ ବସୁଛେ। ଇଟା ଗୁଟେ ସୂତ୍ର, ଇଟା ଗୁଟେ ସୂତ୍ର ଜାନିଥିବ। ଇ ଦୁହି ସବଜେକ୍ଟ ସାଙ୍ଗେ ବା ଇତାର ସାଙ୍ଗେ ଆଉ ବି ପ୍ଲୁରାଲ ଯେନ୍ ଯେନ୍ ମାନେ ସବଜେକ୍ଟ ଥିବେ, ସେମାନଙ୍କର ସାଙ୍ଗେ ଆମର ଆର୍ ବସସି। ହେଲା, ଇ ଜିନିଷଟା ମନେ ରଖିଥିବ, ଏଟା ମୋଷ୍ଟ ଇମ୍ପୋର୍ଟାଣ୍ଟ ହେଲା। ତ ଏତ୍କି ଜିନିଷ ଆମର ରହୁଛେ, ହେଁ, ଏତ୍କି ଜିନିଷ ଆମର ରହୁଛେ। ତାରପରେ ଭାର୍ବ ବିଷୟରେ ଟିକେ ଜାନମା, ହେଲା। ଭାର୍ବଟା କାଣେ? ଭାର୍ବ ବୋଇଲେ କ୍ରିୟା ଆମେ ଜାନିଛୁ। ଭାର୍ବ ବୋଇଲେ କ୍ରିୟା ଏ। କ୍ରିୟା ବୋଇଲେ କାଣେ? କାମ ଏ। କାଏଁ କାମ? ନାଚବାରଟା, ହସବାରଟା, କାନ୍ଦବାରଟା, ଲେଖବାରଟା, ପଢ଼ବାରଟା, ସବୁ ଗୁଟେ ଗୁଟେ କାମ ଏ। କିନ୍ତୁ ସେଟାକେ ଆମେ ଇଂଲିଶରେ ଟିକେ ଟିକେ କର୍ମା। ଇଂଲିଶରେ କର୍ମା ମାନେ କାଣା? ରିଡ୍ ହେଲା, ରିଡ୍ ବୋଇଲେ ପଢ଼ିବା। ଇଟା ସବୁ ମନେ ରଖବାର୍ ଲାଗି ପଡ଼ବା। ଇଟା ବେସିକ୍ ମାନେ ଯଦି ମନେ ନି ରଖଲ ବୋଇଲେ ପଢ଼ିବାରେ କାଣା ଲେଖମା ଯେ ସେଟା ତମେ ଜାନି ନି ପାର, ପଢ଼ିଂ ପଢ଼ିଂ ଲେଖୁଥିବ, ହେଲା। ରାଇଟ୍, ଲେଖିବା, ହେ କି ନି? ଡାନ୍ସ, ନାଚିବା, ସିଙ୍ଗ, ଗାଇବା, ସୁଇମ୍, ପହଁରିବା, ଇ ପ୍ରକାର ଜିନିଷ ମାନେ ଆମର ମନେ ରଖବାର୍ ଲାଗି ପଡ଼ବା। ସେଟା ହଉଛେ ଭାର୍ବ। ସେ ଭାର୍ବର ବହୁତ ସାରା ଫର୍ମ ମାନେ ଅଛେ। ସେ ଭାର୍ବର ଚାରଟା ଫର୍ମ ଆମେ ବେସିକାଲି ୟୁଜ୍ କରସୁଁ। କାଏଁ କାଏଁଟା ଫର୍ମ ଆମେ ଦେଖମା, ଚାରଟା ଫର୍ମ କାଏଁ କାଏଁଟା ଯେ। ସେଟା ଟେନ୍ସରେ ୟୁଜ୍ ହେସି ବୋଲିକିରି ବତଉଛେଁ, ହେଲା। ହେଲେ ଭାର୍ବର ବନାବି ବୋଇଲେ ବହୁତ ସାରା ଭିଡିଓ ବି ବନବା, ଭାର୍ବ ଟପିକରେ ବହୁତ ଭିଡିଓ ବନବା। ଇଟା ସର୍ଟଲି ବତେଇ ଦଉଛେଁ, ଜାନବ ବୋଲିକରି, ହେଲା। ଆଗରୁ ଜାନିଥିବ ହେଲେ ସେ ଟେନ୍ସଟା ବୁଝି ପାରବ। ଦେଖ, ଭାର୍ବ ଆମର ଚାରଟା ଫର୍ମରେ ରହେସି। ଫାର୍ଷ୍ଟ ଫର୍ମରେ ଇଟାକେ V1 କହେସନ୍, ଇଟାକେ V2 କହେସନ୍। ଭାର୍ବର ଫାର୍ଷ୍ଟ ଫର୍ମ, ଭାର୍ବର ସେକେଣ୍ଡ ଫର୍ମ, ଭାର୍ବର ଥାର୍ଡ ଫର୍ମ, ଭାର୍ବର ଫୋର୍ଥ ଫର୍ମ। ହେଲା, ଇଟାକେ ଆଉ ଗୁଟେ ନାଁ କହେସନ୍, ଇଟାକେ କହେସନ୍ ପ୍ରେଜେଣ୍ଟ ଫର୍ମ। ଇଟାକେ କହେସନ୍ ପ୍ରେଜେଣ୍ଟ ଫର୍ମ। ଭାର୍ବର ଫାର୍ଷ୍ଟ ଫର୍ମଟାକେ କାଏଁ କହେବେ? ପ୍ରେଜେଣ୍ଟ ଫର୍ମ କହେସନ୍। ଭାର୍ବର ଫାର୍ଷ୍ଟ ଫର୍ମଟାକେ ଆମର ପ୍ରେଜେଣ୍ଟ ଫର୍ମ କୁହାଯିସି। ହେଲା, ଭାର୍ବର ଏଇ ଯେନ୍ ସେକେଣ୍ଡ ଫର୍ମଟା ଅଛି, ଭାର୍ବର ସେକେଣ୍ଡ ଫର୍ମଟାକେ ଆମର ପାଷ୍ଟ ଫର୍ମ ବୋଲିକିରି କହେସନ୍। ତାରପରେ ଭାର୍ବର ଆସଲା ଥାର୍ଡ ଫର୍ମ, V3 form, ନି କେଁ? ଭାର୍ବର ଥାର୍ଡ ଫର୍ମଟାକେ ଆମର ପାଷ୍ଟ ପାର୍ଟିସିପଲ ଫର୍ମ କହେସନ୍, ପାଷ୍ଟ ପାର୍ଟିସିପଲ, ପାଷ୍ଟ ପାର୍ଟିସିପଲ ଫର୍ମ କହେସନ୍। ପାଷ୍ଟ ପାର୍ଟିସିପଲକେ ଆମର VEN ବୋଲିକିରି କହେସନ୍, ଭାର୍ବର ଥାର୍ଡ ଫର୍ମ, ଭାର୍ବର EN form, ଭାର୍ବର ED form ବୋଲିକିରି ବି କୁହାଯିସି। ତାରପରେ ଇଟା ହଉଛେ କଣ୍ଟିନ୍ୟୁଅସ୍ ଫର୍ମ। କଣ୍ଟିନ୍ୟୁଅସ୍ ମାନେ ଦେଖ, ଟେନ୍ସ ପଢ଼ଲା ବେଲେ ଗୁଟେ ଫର୍ମଟେ ଅଛେ, ସେଥିରେ ଇଟା ୟୁଜ୍ ହେସି। ସେ କଣ୍ଟିନ୍ୟୁଅସ୍ ଫର୍ମଟା କାଣା? ଯେନ୍ଥିରେ କି ଭାର୍ବରେ ING ଲାଗିଥିବା। ହେଲା, ଇଟାକେ ING form କହେସନ୍, VING ଆମେ ଲେଖଲେ ବି ହେବା। ହେଲା, ତ ଇ ଜିନିଷ ମାନକେ ମନେ ରଖିଥିମା ଆମେ। ତ ଇତାର କେତେଟା ଉଦାହରଣ ମୁଇଁ ଲେଖି ଦଉଛେଁ। ଦେଖ, ଇ ଯେନ୍ ଉପରେ ଲେଖିଛେଁ, ସେମାନଙ୍କର ଲେଖି ଦଉଛେଁ। ରିଡ୍, ରିଡ୍ଟା ପହିଲେ ଆମର ପ୍ରେଜେଣ୍ଟ ଫର୍ମରେ ଆସବା। ଓହୋ, READ ହେଲା, ରିଡ୍। ପାଷ୍ଟ ଫର୍ମରେ ସେତାଟା କାଣା ହେବା? ରିଡ୍ରଟା ହେଇ ରିଡ୍ ହିଁ ହେସି, କିନ୍ତୁ ପଢ଼ାଯିବା ସେତାକେ ରିଡ୍, ରେଡ୍। ଇତାର ଉଚ୍ଚାରଣଟା ବା ପ୍ରୋନାଉନ୍ସଟା ଟିକେ ଅଲଗା ହେସି, ରିଡ୍, ରେଡ୍, ଇଟା ଫେର୍ ଘେ ରେଡ୍ ହେସି। ତାରପରେ ING ଲାଗିଗଲା ମାନେ ସେଟା ରିଡିଂ ହେଇଯିବା, ହେ କି ନୁହେଁ? ରିଡିଂ ହେଇଯିବା। ଠିକ୍ ସେନ୍ତା ରାଇଟ୍, WRITE, ରାଇଟ୍ଟା କାଣା ହେଇଯିବା ପାଷ୍ଟ ଫର୍ମରେ? ରୋଟ୍, WROTE, wrote. ହେଲା, ତାରପରେ ତାର ଇଟା EN form ବା ED ଫର୍ମଟା କାଣା ହେଇଯିବା? ଥାର୍ଡ ଫର୍ମଟା କାଣା ହେଇଯିବା? ରିଟେନ୍, WRITTEN, retain. ଇଟା କାଣା ହେଇଯିବା? ରାଇଟିଂ। ହେଲା, ତ ଏଇ ଜାଗାରେ ମୁଇଁ ଲେଖି ଦଉଛେଁ, ଦେଖ, ଡାନ୍ସର ଡାନ୍ସଡ, ଇଟା ED ଲାଗବା, ଡାନ୍ସଡ, ଡାନ୍ସିଂ। ହେଲା, ସିଙ୍ଗର SING, ସିଙ୍ଗ, ସାଙ୍ଗ, SUNG ହେବା ଇଟା, ସଙ୍ଗ, ସିଙ୍ଗିଂ, ଇ ପ୍ରକାର ହେବା। ତାରପରେ ସୁଇମ୍, ସ୍ୱାମ୍, ସୁଇମିଂ, ଇ ପ୍ରକାର ହେସି। ହେଲା, ଇ ଜିନିଷ ମାନେ ଦେଖ, ଇଟା କାଁଜେ ଏନ୍ତା ହେଲା, କାଁଜେ ଏନ୍ତା ହେଲା, ଇତାର କିଛି ରୁଲ୍ ନିନ। ରାଇଟ୍ଟା ଇନା କାଁଜେ O ହେଇଗଲା, ଇନା କାଁଜେ ED ଲାଗଲା, ଇନା କାଁଜେ A ଲାଗଲା, ଇତାର କିଛି ଏନ୍ତା ଆମର ରୁଲ୍ ନିନ, କିନ୍ତୁ ଆମେ ଇତାକେ ମନେ ରଖିକିରି ସେଟାକେ ଆମର ୟୁଜ୍ କରି ପାରମା। ତ ଇଟାକେ ମନେ ରଖବାଟା ନିହାତି ଜରୁରୀ ଏ। ମନେ ନି ରଖଲେ ଇଟା ନି ହେଇପାରେ। ଭାର୍ବର ଇ ଫର୍ମ ମାନେ ଯେନ୍ତା ହେଲେ ମନେ ରଖବ। ହେଲା, ତାରପରେ ଇ ଜାଗାନେ ମୁଇଁ ଗୁଟେ ବତେଇଥିଲି ଯେ ଅକ୍ଜିଲାରୀ ଭାର୍ବର ଯେନ୍ am, is, are, was, were ଯେନ୍ ଅଛେ, ସେ ସବୁ କେନ୍ ଜାଗାନେ ବସ୍ସି। ତାର ସଙ୍ଗେ ସଙ୍ଗେ ହେଜ୍, have ଆଉ ହେଡ୍। ହେଲା, ହେଜ୍, ଆଉ ଗୁଟେ have, ଆଉ ଗୁଟେ ହେଡ୍। ଇ ଜିନିଷ ମାନେ କେନେ ବସ୍ସି, ସେଟା ବତାବା ଲାଗି ମୁଇଁ ଟିକେ ଭୁଲି ଗଲି। ଦେଖ, ଆଇ ସଙ୍ଗେ ବସବା have ଆଉ ହେଡ୍। ପାଷ୍ଟରେ ହେଡ୍ ବସାମା, ପ୍ରେଜେଣ୍ଟରେ have ବସବା। ଆଉ ବାକି ଯାହା ମାନେ ଆଇ ସଙ୍ଗେ, ତାରପରେ ଆଉ ବି ପ୍ଲୁରାଲ ଯାହା ସବୁ ଆମର ସବଜେକ୍ଟ ଅଛନ୍, ଯେନ୍ତା କି ଉଇ ହେଲା, ଦେ ହେଲା, ୟୁ ହେଲା, ଇମାନଙ୍କର ସଙ୍ଗେ have, head ବସ୍ସି, have ଆଉ ହେଡ୍ ବସ୍ସି, ହେଲା, have ଆଉ ହେଡ୍। ତାରପରେ ହି ହେଲା, ସି ହେଲା, ଇମାନଙ୍କର ସଙ୍ଗେ ଯେନ୍ ସିଙ୍ଗୁଲାର ଆମର ଅଛନ୍, ହେଲା, ସିଙ୍ଗୁଲାର ହି, ସି, ତାରପରେ ଆମର ବିଭିନ୍ନ ପ୍ରକାର, ତାରପରେ ଆମର ବହୁତ ସାରା ନାଉନ୍ ମାନେ ଅଛନ୍, ନାଉନ୍ ବୋଇଲେ ନାମ ବଗେରା ଅଛନ୍ ଯେନ୍, ସେମାନଙ୍କର ସଙ୍ଗେ ହେଜ୍ ବସବା ଆଉ ଗୁଟେ ହେଡ୍ ବସସି। ହେଡ୍ଟା ବୋଥରେ ବସବା, କିନ୍ତୁ have ଆଉ ହେଜ୍ରେ ଡିଫରେନ୍ସ ଅଛେ, ଟେନ୍ସ ପଢ଼ଲା ବେଲେ ଦେଖମା। ତ ଆମେ ଯିମା ଏଖେନ୍ ପ୍ରେଜେଣ୍ଟ ଟେନ୍ସ ବିଷୟରେ, ହେଲା। ତ ଆମେ ଯିମା ଏଖେନ୍ ପ୍ରେଜେଣ୍ଟ ଟେନ୍ସ। ତ ଦେଖ, ଇନେ ଲେଖଲା ବେଲେ ମୁଇଁ ଟିକେ ଇଦି ସିଦି, ଟିକେ କେଚରା କହିପାର, କିନ୍ତୁ ଜ୍ଞାନ ବହୁତ ଅଛେ ଇଥି। ସେଟା ଯଦି ତମେ ଟିକେ ନୋଟ୍ କରିପାରଲ ବେଲେ ବହୁତ ବଢ଼ିଆ କଥା। ଏଟାକେ ସବୁ ନୋଟ୍ କରବ, ହେଲା। ଏଟା ସବୁ ନୋଟ୍ ସିରିୟଲି ବହୁତ ବଢ଼ିଆ ଭାବରେ ନୋଟ୍ କରବ, କେନ୍ ଜାଗାନେ କାଣା ବସସି, କାଣା ନି। ଏଟା ବୁଝାବାର ଲେଖେ ମୁଇଁ ବୁଝେଇ ଦେଇଛେ, ବାକି ତମେ ମାନେ କେନ୍ଟା କାହାର ଜାଗାନେ ବସବା, କେନ୍ଟା କାହାର ଜାଗାନେ ବସବା, କେନ୍ଟା କେନ୍ତା ହେସି, ଇତାର ଫର୍ମ ମାନେ କାଣା କାଣା ରହିଛେ, ଇ ପ୍ରକାର ଜିନିଷ ମାନେ ତୁମେ ଟିକେ ଭଲ ଭାବରେ ନୋଟ୍ କରିକି ରଖିଥିବ, ହେଲା। Present tense. Present ଟେନ୍ସରେ ଆମର ଚାରିଟା ଫର୍ମ ରହିସି। ସେ ଚାରିଟା ଫର୍ମ ହଉଛେ, ଗୁଟେ ହେଲା ପ୍ରେଜେଣ୍ଟ ସିମ୍ପଲ, ଗୁଟେ ହେଲା ପ୍ରେଜେଣ୍ଟ ସିମ୍ପଲ, ହେଲା। ତାରପରେ ହେଲା ପ୍ରେଜେଣ୍ଟ ପ୍ରୋଗ୍ରେସିଭ, ତାରପରେ ହେଲା ପ୍ରେଜେଣ୍ଟ ପରଫେକ୍ଟ, ତାରପରେ ହେଲା ପ୍ରେଜେଣ୍ଟ ପରଫେକ୍ଟ, 4 ନମ୍ବର ଫର୍ମ ହେଲା present perfect progressive, present perfect progressive, ହେଲା। ଇ ଦୁଇଟା ମିଶି ଯାଉଛେ ବୋଲେ ଇଟା ହଉଛେ। ତ present simple, present progressive, present perfect ଆଉ ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭର ଆମେ ଏଖେନ୍ ସୂତ୍ର ମାନେ, ସେଥିର୍ କନଷ୍ଟ୍ରକ୍ସନ ଫର୍ମୁଲା ମାନେ ଆମେ ଲେଖବାର୍ ଲାଗି ଶିଖମା, ହେଲା। ତ 1 ନମ୍ବରରେ ଆମେ ପ୍ରେଜେଣ୍ଟ ଟେନ୍ସର 1 ନମ୍ବରରେ ଆମେ ପ୍ରେଜେଣ୍ଟ ସିମ୍ପଲ ବିଷୟରେ ଜାନୁ। ପ୍ରେଜେଣ୍ଟ ସିମ୍ପଲ ବିଷୟରେ ଆମେ ଜାନମା। ଦେଖ, ପ୍ରେଜେଣ୍ଟ ସିମ୍ପଲ ଆମେ ସବଜେକ୍ଟ ୱାଇଜ ଟିକେ ଅଲଗା କରିପାରମା। ସବଜେକ୍ଟ ମାନେ ଯେନ୍ ସବଜେକ୍ଟ, କେନ୍ ସବଜେକ୍ଟରେ କେନ୍ଟା ବସସି, ସେ ଜିନିଷଟାକେ ଆମେ ନେଇକିରି ଅଲଗା କରିପାରମା। ଯେନ୍ତା କି ବେସିକଟା ବତଉଛେ, ହେଲା। ଦେଖ, ତ ପ୍ରେଜେଣ୍ଟ ସିମ୍ପଲଟା ଆମର ଯେନ୍ ଜିନିଷଟା ଫ୍ୟାକ୍ଟ କଥା ଏ, ଯେନ୍ ଜିନିଷଟା ଡେଲି ଲାଇଫରେ ଘଟୁଛେ, ଡେଲି ଘଟୁଛେ, ସେ ଜିନିଷରେ ଆମର ପ୍ରେଜେଣ୍ଟ ସିମ୍ପଲ ଟେନ୍ସଟା ୟୁଜ୍ ହେସି। ଯେନ୍ତା କି ମୁଁ ପ୍ରତିଦିନ ସ୍କୁଲ ଯାଏ, ଡେଲି ଯାଉଛ, ସେଟା ଗୁଟେ ଆମର ପ୍ରେଜେଣ୍ଟ ସିମ୍ପଲର ଗୁଟେ ଉଦାହରଣ ହେଇପାରବା। ସେଟାକେ ଆମେ ଇଂଲିଶରେ କର୍ମା। ତାରପରେ ମୁଁ ଭାତ ଖାଏ, ଡେଲି ଖାଉଛ, ହେଲା। ତ ସେ ଜିନିଷଟା ଆମର ପ୍ରେଜେଣ୍ଟ ସିମ୍ପଲରେ ହେବା। ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହୁଏ, ସେଟାକେ ଆମେ ଫ୍ୟାକ୍ଟ କଥା କହିପାରମା, ଯେନ୍ଟା ମାନେ କନଷ୍ଟାଣ୍ଟ ଅଛେ ସେଟା, ମାନେ ହେଟାକେ ଆଉ ବଦଲେଇ ହୁଏନି, ହେଲା। ତ ସେ ଜିନିଷଟାକେ ଆମେ ପ୍ରେଜେଣ୍ଟ ସିମ୍ପଲରେ ବସାସୁଁ। ତ ପ୍ରେଜେଣ୍ଟ ସିମ୍ପଲର କନଷ୍ଟ୍ରକ୍ସନ ଫର୍ମୁଲା ହଉଛେ ସବଜେକ୍ଟ ପ୍ଲସ୍ ଭାର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ଅବଜେକ୍ଟ, ହେଲା। ଅବଜେକ୍ଟ ବୋଇଲେ ମୁଇଁ ତମକେ କହବାର୍ ଲାଗି ଭୁଲି ଗଲି। ଅବଜେକ୍ଟ ମାନେ ଦେଖ, ଏଇନେ ପଢ଼ାଲା ବେଲେ ବୁଝିଯିବ। ଦେଖ, ହେଁ, ସବଜେକ୍ଟ ବୋଇଲେ ବୁଝଲା, ଭାର୍ବର ଫାର୍ଷ୍ଟ ଫର୍ମ ବୋଇଲେ ବୁଝଲା, ଅବଜେକ୍ଟ ବୋଇଲେ କାଣା ଯେ ବୁଝମା, ଗୁଟେ ଉଦାହରଣ ମାଧ୍ୟମ ଥି ବୁଝୁ। ମୁଁ ଭାତ ଖାଏ। ମନେକର ମୁଇଁ ଓଡ଼ିଆରେ କହିଲି, ମୁଁ ଭାତ ଖାଏ। ଦେଖ, ଓଡ଼ିଆ ଲେଖୁଛେଁ, ଇନୁ ମତେ ମନେ ପଡ଼ଲା ଯେ ଓଡ଼ିଆ ଅକ୍ଷର ସୁଧାରବାର୍ ଲାଗି ମୁଇଁ ଗୁଟେ ଭିଡ଼ିଓଟେ ବନେଇଛେଁ। ସେ ଭିଡ଼ିଓକେ ତୁମେ ମାନେ ଯେନ୍ତା ହେଲେ ବି ଭିଜିଟ୍ କର। ମୁଇଁ ସେ ଭିଡ଼ିଓର ଲିଙ୍କ ଡେସ୍କ୍ରିପସନରେ ଦେଇଦେବି, ସେଟା ତୁମେ ଯେନ୍ତା ହେଲେ ଯାଇକିରି ଦେଖବ। ହେଲା, ମୁଁ ଭାତ ଖାଏ। ହେଲା, ମୁଁ ଭାତ ଖାଏଟା ମୁଁ ଜାଗାନେ କାଣା ବସବା? ଆଇ। ହେଲା, ଖାଏ, ଭାତ ଖାଏ, ମାନେ V1 ଫର୍ମଟା ବସବା। ଖାଇବାରଟା କାଣେ? ଇଟ୍। ଖାଇବାରଟାକେ ଇଟ୍ କହେସନ୍ ନା ଇଂଲିଶ ଥି, EAT, ଇଟ୍। ତ ସେ ଇଟ୍ର ଯେନ୍ ଚାରଟା ଫର୍ମ ଅଛେ, ଇଟ୍ର ଚାରଟା ଫର୍ମ ମାନେ କାଣା? ଇଟ୍, ଏଟ୍, ଇଟେନ୍, ଇଟିଂ। ସେମାନଙ୍କର ଭିତରେ ପହେଲା ଫର୍ମଟା କାଣେ? ଇଟ୍। ସେ ଇଟ୍ଟା ଇନେ ବସବା। ହେଲା, I eat rice। ହେଲା, ଆଇଟା ହଉଛେ କାଣା? ସବଜେକ୍ଟ। ଇଟ୍ଟା ହଉଛେ ଭାର୍ବର ଫାର୍ଷ୍ଟ ଫର୍ମଟା, ଆଉ ଗୁଟେ ରାଇସ୍, ରାଇସ୍ ବୋଇଲେ ଭାତଟାକେ ରାଇସ୍ ଲେଖିଛେ ସେ। ତ ରାଇସ୍ଟା ହଉଛେ ଅବଜେକ୍ଟ ବା କର୍ମ। କାଣା ଖାଏସି? ହ୍ୱାଟ୍। ହ୍ୱାଟ୍ ଜିନିଷଟା ଯେନ୍ ଆମେ ପଚରାସୁଁ, ସେ ହ୍ୱାଟ୍ର ଉତ୍ତରଟେ ଯେ, ତ ସେ ହ୍ୱାଟ୍ର ଉତ୍ତରରେ ଯେନ୍ଟା ଆଏସି, ସେଟା ହଉଛେ କାଣା? ଅବଜେକ୍ଟ। ସେଟା ହଉଛେ କର୍ମ। କାଣା ଖାଇଲୁ, କାଣା ପିନ୍ଧଲୁ, ଇ ପ୍ରକାର ଜିନିଷ ମାନେ, ଇ ପ୍ରକାର କ୍ୱେଶ୍ଚିନ୍ ମାନେ ଯେନ୍ ଆମେ ପଚରାସୁଁ, ସେ କ୍ୱେଶ୍ଚିନ୍ ମାନଙ୍କର ଆନ୍ସର୍ରେ ଯେନ୍ଟା ଆଏସି, ସେଟା ହଉଛେ ଅବଜେକ୍ଟ। ହେଲା। ଆଚ୍ଛା, ଆଉ ଗୁଟେ ଇତାର ଲେଖୁଁ, ସେ ବଜାରକୁ ଯାଏ। ସେ ବଜାରକୁ ଯାଏ। କାଣା ହେବା ଏଟା, ସେ ବଜାରକୁ ଯାଏ ଏଟା? ସେ ଜାଗାନେ କାଣା ଲେଖମା? ମନେକର, ଝିଅ ବାଲା ସେ ହେଲା, ବୋଲେ SHE, C. C ଯିବାର ଅର୍ଥଟା କାଣା? ଆମେ ଭାର୍ବ ପହିଲେ ବସବା, ତାରପରେ ଅବଜେକ୍ଟ ବସବା ନା। ତ ଭାର୍ବଟା ଯିବାର ଅର୍ଥଟା କାଣା? ଗୋ। ସି କାଣା ସଙ୍ଗେ? ତ ସି ସଙ୍ଗେ ଗୋ ବସବା। ଦେଖ, ଗୋ, ୱେଣ୍ଟ, ଗନ୍, ଗୋଇଂ ଯେନ୍ ଅଛେ, ସେ ଭିତରୁ ଗୋର ଆମର ES ଫର୍ମଟା ବସବା, she goes। ହେଲା, ତ ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଅଛେ। ଦେଖ, ସିଟା ଆମର ଥାର୍ଡ ପର୍ସନ କହିଥିଲି, ପର୍ସନ ପଢ଼ାଲା ବେଲେ ସିଟା ଆମର ଥାର୍ଡ ପର୍ସନ କହିଥିଲି ନା, ସେ ଥାର୍ଡ ପର୍ସନର ସିଙ୍ଗୁଲାର ନମ୍ବର। ସିଙ୍ଗୁଲାର ବୋଇଲେ କାଣା? ଏକ ବଚନ। ସି ବୋଇଲେ କେତେଟା? ଗୁଟେ। ତ ସେ ଗୁଟେ ଜାଗାନେ ଆମେ ଯଦି ପ୍ରେଜେଣ୍ଟ ଫର୍ମଟା ବସଉଛୁଁ ଗୁଟେ ଭାର୍ବର, ବେଲେ ସେ ଜାଗାନେ ଆମର ସେ ତାର ସଙ୍ଗେ ES ଯୁକ୍ତ ହେବା। ES ଟା ଯୋଗ ହେଇକିରି ସେ ଜାଗାନେ ବସବା। ଯେନ୍ତା କି ଗୋ ସଙ୍ଗେ ES ଲାଗିଛେ, ଆଉ ସେଟା ଗୋଜ୍ ହେଇଯାଇଛେ। ହେଲା, ତ she goes to market ଆମେ ଲେଖିପାରମା, she goes to market। ଯେନ୍ସି ଜାଗାନେ ବି ହି, ସି ଅଛେ, ଇ ଜାଗାନେ ବତେଇ ଦଉଛେଁ, ହି ନହେଲେ ସି ଯଦି ଅଛେ, ବେଲେ ସେ ଜାଗାନେ ଆମର କାଣା? ସେ ଜାଗାନେ ଆମର ଭାର୍ବର ଫାର୍ଷ୍ଟ ଫର୍ମ ସାଙ୍ଗେ ES ବସସି। ହେଲା, ତାର ସଙ୍ଗେ ଅବଜେକ୍ଟ ବସବା। ଇଟା ରୁଲ୍ ଏ, ଇ ରୁଲ୍ ଅନୁସାରେ ହେବା। କିନ୍ତୁ ଯେନ୍ ଯେନ୍ ଜାଗାନେ I, we, ଦେ, ଇ ପ୍ରକାର ଜିନିଷ ମାନେ ଲାଗିଛେ, ସେ ଜାଗାନେ ଯେନ୍ ଭାର୍ବ ଅଛେ, ଭାର୍ବର ଫାର୍ଷ୍ଟ ଫର୍ମ ହିଁ ବସବା, ସେ ଜାଗାନେ S, ES କିଛି ନି ବସେ। ହେଲା, ଇଟା S, ES ଯେନ୍ଟା ହେଲେ ଗୁଟେ ବସବା, ଆଉ ହି, ସି ନହେଲେ ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଯେନ୍ଟା ହେଇଥିବା, ସେମାନଙ୍କର ସଙ୍ଗେ ବସବା ଭାର୍ବର ଫାର୍ଷ୍ଟ ଫର୍ମଟା। ତ ସେ ତାର ଫର୍ମୁଲାଟା ମୁଇଁ ଲେଖି ଦଉଛେଁ। ସେ ତାର ମେନ୍ ଫର୍ମୁଲାଟା ହଉଛେ, ମେନ୍ଟା ହଉଛେ ସବଜେକ୍ଟ ପ୍ଲସ୍ ଭାର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ଅବଜେକ୍ଟ। ଇଥିରେ ଦୁଇଟା କାଁ କାଁଟା ଆସୁଛେ? ଗୁଟେ ଯଦି ଆଇ ହେଲା, ୱି ହେଲା, ଦେ ହେଲା, ଇ ପ୍ରକାର ଯେନ୍ ଅଛେ କିମ୍ବା ପ୍ଲୁରାଲ ନାଉନ୍ ଯେନ୍ ଅଛେ, ସେମାନଙ୍କର ସାଙ୍ଗେ ଭାର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ଅବଜେକ୍ଟ ଇଟା ବସବା। ଇଟା ଗୁଟେ ରୁଲ୍ ଏ, ହେଲା, ରୁଲ୍ ନମ୍ବର 1। ତ ରୁଲ୍ ନମ୍ବର 2ରେ ଆମର ହି ହେଲା, ହି ହେଲା, ତାରପରେ ସି ହେଲା, ତାରପରେ ସିଙ୍ଗୁଲାର ଯାହା ସବୁ ଅଛେ, ସେମାନଙ୍କର ସାଙ୍ଗେ ଆମର ଭାର୍ବର ଫାର୍ଷ୍ଟ ଫର୍ମ, ତାର ସଙ୍ଗେ ସଙ୍ଗେ S, ES ଯୁକ୍ତ ହେବା, ପ୍ଲସ୍ ଅବଜେକ୍ଟ ସେ ଜାଗାନେ ବସବା। ହେଲା, ଇତାର ଉଦାହରଣ ମାନେ ବି ଦେଖଲା। ଗୁଟେ ଉଦାହରଣ ଦେଖଲା ଯେ I eat rice। I ସଙ୍ଗେ କାଣା ଲାଗୁଛେ? ଇଟ୍ ସଙ୍ଗେ ତ S ଲାଗବାର କଥା, ଇଟ୍ସ ହେବାର କଥା, ନି ହଏ, କାଏଁ କି I ସଙ୍ଗେ କେବେ ବି ଆମର S, ES ବସିବ ନାହିଁ। I ସଙ୍ଗେ କେବେ ବି S, ES ନି ବସେ। କେନ୍ ଜାଗାନେ ବସବା? ହି ଆଉ ସି ଯେନ୍ ଜାଗାନେ ଅଛେ କିମ୍ବା ସିଙ୍ଗୁଲାର ଯେନ୍ ଜାଗାନେ ଅଛେ, ସେ ଜାଗାନେ ଭାର୍ବର ଫାର୍ଷ୍ଟ ଫର୍ମ ସାଙ୍ଗେ S, ES ବସସି। ହେଲା, ତାରପରେ ଇ ସୂତ୍ରଟା ଦେଖ, ଇ ସୂତ୍ରଟା ମନେ ରଖିଥିବ। ତାରପରେ ଆମେ ଯିମା ପ୍ରେଜେଣ୍ଟ ପ୍ରୋଗ୍ରେସିଭ ନେକେ। Present progressive. Present ପ୍ରୋଗ୍ରେସିଭର ମୁଇଁ ପହିଲେ ସୂତ୍ର ମାନେ ଲେଖି ଦଉଛେଁ, ସେ ଅନୁସାରେ ଆମେ କର୍ମା। ହେଲା, ଦେଖ, ମେନ୍ ସୂତ୍ରଟା କାଣେ ଇତାର? ପ୍ରେଜେଣ୍ଟ ପ୍ରୋଗ୍ରେସିଭର ସୂତ୍ରଟା କାଣେ? Subject plus am, is, are plus ଭାର୍ବର ING form plus object ବସସି। ଇଟା ତାର ମେନ୍ ସୂତ୍ରଟା ଏ ଯେ subject plus am, is, are plus ଭାର୍ବର ING form plus object ସେ ଜାଗାନେ ବସସି। ହେଲା, ତ ଇ ଯେନ୍ ପ୍ରେଜେଣ୍ଟ ପ୍ରୋଗ୍ରେସିଭ ଅଛେ, ସେ ପ୍ରେଜେଣ୍ଟ ପ୍ରୋଗ୍ରେସିଭଟା କେନ୍ ଅର୍ଥରେ ବସସି? ଯେନ୍ଟା ଆମର କାମଟା କଣ୍ଟିନ୍ୟୁ ଚାଲୁଥିବା। ହେଲା, କଣ୍ଟିନ୍ୟୁ। ଆଚ୍ଛା, ଇତାର ଯେନ୍ ଆଉ ଦୁଇଟା ସୂତ୍ର ଅଛି, ସେଟା ଲେଖି ଦଉଛେଁ। ଦେଖ, ରୁଲ୍ ନମ୍ବର 1 ଯେ ସବଜେକ୍ଟଟା ଯଦି I ଥିବା, ସେ ଜାଗାନେ ଏମ୍ ବସବା ପ୍ଲସ୍ ଭାର୍ବର ING ବସବା, ଭାର୍ବର ING form ବା ଭାର୍ବର ଫୋର୍ଥ ଫର୍ମଟା ପ୍ଲସ୍ ଅବଜେକ୍ଟ ବସବା। ରୁଲ୍ ନମ୍ବର 2 ହଉଛେ ଇତାର ଯେ ଯେନ୍ ଜାଗାନେ ଆମର ପ୍ଲୁରାଲ ଫର୍ମଟା ଅଛନ୍, ୱି ହେଲା, ଦେ ହେଲା, କିମ୍ବା ୟୁ ହେଲା। ୟୁଟା ଦେଖ, ସିଙ୍ଗୁଲାର ଆଉ ପ୍ଲୁରାଲ ଦୁଇଟା ହେଇପାରବା। ସେମାନଙ୍କର ଭିତରେ ଆମେ କହି ନି ପାରୁ ଯେ ୟୁ ଥି କେନ୍ଟା ବସବା, ତ ୟୁ ସାଙ୍ଗେ ଆର୍ ହିଁ ବସସି। ସେଟା ସିଙ୍ଗୁଲାର ଅର୍ଥରେ ବ୍ୟବହାର ହେଇଥାଉ କି ପ୍ଲୁରାଲ ଅର୍ଥରେ ବ୍ୟବହାର ହେଇଥାଉ, ସେ ଜାଗାନେ ୟୁ ଜାଗାନେ ଆମର ଆର୍ ହିଁ ବସବା। ତ ୱି, ଦେ, ୟୁ କିମ୍ବା ଯେନ୍ସି ବି ପ୍ଲୁରାଲ ଆମର ନାଉନ୍ ଅଛେ, ସେମାନଙ୍କର ଜାଗାନେ ଆର୍ ବସବା। ତାର ସଙ୍ଗେ ସଙ୍ଗେ ଭାର୍ବର ଆଇଏନଜି ଫର୍ମ ଆଉ ଲାଷ୍ଟରେ ଅବଜେକ୍ଟ ବସବା। ଆଉ ଗୁଟେ ରୁଲ ନମ୍ବର 3 ହଉଛେ ଇତାର, ଯେନ୍ ଜାଗାନେ ସିଙ୍ଗୁଲାର ସବଜେକ୍ଟ ଅଛେ, ହି, ସି, ଇ ପ୍ରକାର ସବଜେକ୍ଟ ମାନେ ଯେନ୍ ଅଛନ୍, ସେମାନଙ୍କର ସଙ୍ଗେ ଇଜ୍ ବସବା, ତାର ପରେ ଭାର୍ବର ଆଇଏନଜି ଫର୍ମ ବସବା ଆଉ ଅବଜେକ୍ଟ ବସବା। ଇଟା ହଉଛେ ରୁଲ। ଇ ରୁଲଟାକେ ମନେ ରଖିଥିବ, ହେଲା। ଇଟା ହଉଛେ ରୁଲ। ଇ ରୁଲ ମାନକେ ମନେ ରଖବ, ଇ ରୁଲ ଅନୁସାରେ ହିଁ ସବୁ ଜିନିଷଟା ହେଇଥିସି। ତ ଇତାର ଗୁଟେ ମୁଇଁ ଉଦାହରଣଟେ ଲେଖି ଦଉଛେଁ, ଦେଖ, ଓଡ଼ିଆରେ ପହିଲେ ଲେଖମା, ତାରପରେ ଆମେ ଇଂଲିଶରେ ସେଟାକେ ଟ୍ରାନ୍ସଲେଟ କର୍ମା ରୁଲ ଅନୁସାରେ, ହେଲା। ତ କାଣେ ସେଟା ଦେଖ, ମନେ କର ଇ ଜାଗାନେ ଲେଖୁଛେଁ, ହେଁ, ମୁଁ ଭାତ ଖାଏ। ମୁଁ ଭାତ ଖାଏଟା ଡେଲି ଖାଏସି ଅର୍ଥରେ ଯାଉଥିଲା, କିନ୍ତୁ ଇନେ କାଣା, ଯେନ୍ଟା ମୁଇଁ ଏଖେନ୍ ଖାଉଛେଁ, ଇଟା ଖାଉଛି, ଉଛି ଅର୍ଥରେ ଯିବା, ହେଲା, ଉଛି, ଇଟା ଏ ଅର୍ଥରେ ଯିବା, ଖାଏ, ଯାଏ, ଇ ଅର୍ଥରେ ଯିସି, ହେଲା। ତ ଇ ଯେନ୍ ଉଛି ଅର୍ଥ ଅଛେ, ଖାଉଛି, ପିଉଛି, ପିନ୍ଧୁଛି, ଇ ପ୍ରକାର ଜିନିଷ ମାନେ ଯେନ୍ ଅଛେ, ସେମାନଙ୍କର ଜାଗାନେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ୟୁଜ୍ କରସୁଁ। ତ ଗୁଟେ ତାର ଉଦାହରଣଟା ଲେଖି ଦଉଛେଁ, ଦେଖ, ମୁଁ ଇନେ ଇଥିଟା ନ ମୁଇଁ କାଁ କରଛେଁ, ଇ ଯେନ୍ ପ୍ରେଜେଣ୍ଟ ସିମ୍ପଲରେ ପଢ଼େଇଥିଲି, ସେଟାକେ ମୁଇଁ ପ୍ରେଜେଣ୍ଟ ସିମ୍ପଲରଟାକେ ମୁଇଁ ପ୍ରେଜେଣ୍ଟ ପ୍ରୋଗ୍ରେସିଭରେ କନଭର୍ଟ କରିକିରି ସେଟାକେ ଆମେ କର୍ମା। ମୁଁ ଭାତ ଖାଏ। ମୁଁ ଭାତ ଖାଏଟା କାଣା ହେବା? ମୁଁ ଭାତ ଖାଉଛି। ସରି, ମୁଁ ଭାତ ଖାଉଛି। ହେଲା, ମୁଁ ଭାତ ଖାଉଛି। ଇତାର ଯଦି ଇଂଲିଶଟା କର୍ମା ବେଲେ ଆଇ ଜାଗାନେ କାଣା, ମାନେ ମୁଁ ଜାଗାନେ କାଣା ଲାଗ୍ବା? ଆଇ। ହେଲା, ଖାଉଛି। ଆଚ୍ଛା, ଆଇ ପରେ କେନ୍ ଅକ୍ଜିଲାରୀ ଲାଗ୍ବା? ଅକ୍ଜିଲାରୀ ତ ଯେନ୍ତା ହେଲେ ଲାଗ୍ବା। ଅକ୍ଜିଲାରୀ, କେନ୍ ଅକ୍ଜିଲାରୀ ଲାଗ୍ବା? ଦେଖ, ଆଇ ସଙ୍ଗେ ଏମ୍ ଲାଗ୍ବା। ହେଲା, ଆଇ ସଙ୍ଗେ ଏମ୍ ଲାଗ୍ବା, ଆଇ ସଙ୍ଗେ ଏମ୍ ଲାଗ୍ବା, ଅଲଗା କିଛି ଲାଗେନି। I is ହଏନି କି I ଆର୍ ହଏନି, I M ଲାଗ୍ବା ସବୁବେଳେ। I M କାଣା? ଖାଉଛିଟା କାଣା ହେବା? ଇଟ୍ର ଆଇଏନଜି ଫର୍ମ, ଭାର୍ବର ଆଇଏନଜି ଫର୍ମ, ମାନେ ଇଟ୍ର ଆଇଏନଜି ଫର୍ମ। ଇ ଜାଗାନେ ଇଟ୍ ଥିଲା, ଇଟ୍ର ଆଇଏନଜି ଫର୍ମଟା କାଣା ହେବା? ଇଟିଂ। I am eating. ହେଲା, ଆଚ୍ଛା, ଇ ଯେନ୍ ଅଛେ, "She goes to market", କାଣା ହେବା? ଆଚ୍ଛା, ସେ ବଜାରକୁ ଯାଏ, ତାର ଓଡ଼ିଆଟା ମୁଇଁ ଲେଖି ଦଉଛେଁ, ସେ ବଜାରକୁ ଯାଉଛି, ସେ ବଜାରକୁ ଯାଉଛି, ସେ ବଜାରକୁ ଯାଉଛି, କାଣା ହେବା? ସେ ଜାଗାନେ କାଣା ଲେଖମା? ମନେ କର, ଇ ଜାଗାନେ ହି ଲେଖଲା, ପୁରୁଷ ବାଲା ହି, ହେଲା। ହି ସଙ୍ଗେ କାଣା ଲାଗ୍ସି? ମୁଇଁ କହିଛେଁ, ହି ସଙ୍ଗେ ଇଜ୍ ଲାଗ୍ସି। He is କାଣା ହେବା? ଗୋରଟା ଗୋଇଂ, ଗୋରଟା ଗୋଇଂ ହେବା। He is going to market. ହେଲା, he is going to market. ଆର୍ କେନ୍ ଜାଗାନେ ବସବା? We, ମନେ କର ଆମ୍ଭେମାନେ, ଆମ୍ଭେମାନେ ଗଣିତ ବହି ପଢ଼ୁଛୁ, ଆମ୍ଭେମାନେ ଗଣିତ ବହି ପଢ଼ୁଛୁ, ଆମ୍ଭେମାନେ ଗଣିତ ବହି ପଢ଼ୁଛୁ, ହେଲା, କାଣା ହେବା ସେଟା? ଆମ୍ଭେମାନେର କାଣା ହେବା? We, we, ତାର ସଙ୍ଗେ ଆର୍ ହେବା। We ସଙ୍ଗେ କାଣା ଲାଗ୍ସି? We ସଙ୍ଗେ ଆର୍ ଲାଗ୍ସି। We are reading, we are reading the math book, we are reading the math book ବା ମ୍ୟାଥମେଟିକ୍ସ ବୁକ୍ କହିପାରମା, ହେଲା। We are reading ମାନେ କାଣା ଲାଗଲା ଦେଖ, ସବଜେକ୍ଟ ଲାଗିଛେ, ତାର ସଙ୍ଗେ ସଙ୍ଗେ ଆର୍ ଲାଗିଛେ ବା ଅକ୍ଜିଲାରୀ ଭାର୍ବଟା ଲାଗିଛେ, ତାର ସଙ୍ଗେ ଭାର୍ବର ଆଇଏନଜି ଫର୍ମଟା ଲାଗିଛେ କି ନି ଲାଗି? ତ ଇ ପ୍ରକାର ଭାବରେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭଟାକେ କରି ପାରମା। ଇତାର ଲାଗି ବହୁତ ପ୍ରାକ୍ଟିସ ଦରକାର, ପ୍ରାକ୍ଟିସ ନି ହେଲେ ହଏନି। ତ ପ୍ରାକ୍ଟିସ ଲାଗି ମୁଇଁ କାଏଁ କରବି, ମୋର୍ ଇନଷ୍ଟାଗ୍ରାମର ଷ୍ଟୋରିରେ ଗୁଟେ କ୍ୱେଶ୍ଚିନ୍ର ସେସନଟେ ରଖବି, ସେ କ୍ୱେଶ୍ଚିନ୍ ମାନକେ ତମେ ମାନେ ସଲ୍ଭ କରବ, ତମର ମାନଙ୍କର ଇଜିଲି ସେଟାକେ ସଲ୍ଭ ହେଇଯିବା। ତ ମୋର୍ ଇନଷ୍ଟାଗ୍ରାମ ଆଇଡି ହଉଛେ, ତ ମୋର୍ ଇନଷ୍ଟାଗ୍ରାମ ଆଇଡିରେ ତମେ ମାନେ ଫଲୋ କରିକିରି ସେଟା ରଖିପାରବ। ଦେଖ, ଇନଷ୍ଟାଗ୍ରାମ ଆଇଡିଟା ହଉଛେ, ସେଟା ହଉଛେ ମିଷ୍ଟର ଦୁର୍ଲଭ, ହେଲା। ଇ ପ୍ରକାର ତମେ ସର୍ଚ୍ଚ ମାରିକିରି ସେଟା କରବ, ସେ ଜାଗାନେ ମତେ ପାଇଯିବ। ଫଲୋ କରିକିରି ସେ ଜାଗାନେ ଷ୍ଟୋରି ଦେଖିକିରି ତମେ ଏନେ କରବ, ଡିଏମ୍ ବି କରବ, ସେ ତାର ଆନ୍ସର କରିକିରି, ହେଲା। ତାରପରେ ଆମେ ଯିମା ପ୍ରେଜେଣ୍ଟ ପରଫେକ୍ଟ। ପ୍ରେଜେଣ୍ଟ ପରଫେକ୍ଟ କେନେ ୟୁଜ୍ କର୍ମା? ପ୍ରେଜେଣ୍ଟ ପରଫେକ୍ଟଟା ଯେନ୍ କାମଟା ସରି ଯାଇଛେ ନ, ସେ ଜାଗାନେ ଆମେ ପ୍ରେଜେଣ୍ଟ ପରଫେକ୍ଟଟା ୟୁଜ୍ କର୍ମା, ହେଲା। ତ ସେ ପ୍ରେଜେଣ୍ଟ ପରଫେକ୍ଟଟା କେନେ ୟୁଜ୍ କର୍ମା? ଦେଖ, ମନେ କର ଗୁଟେ କାମଟା ସରି ଯାଇଛେ ନ, ଇ ଜାଗାନେ କାଣା ଥିଲା? ମନେ କର ମୁଁ ଭାତ ଖାଏ, କାଣା ହେଲା? ମୁଁ ଭାତ ଖାଉଛି। ତାରପରେ ସେଟା ହେବା ମୁଁ ଭାତ ଖାଇଛି, ମାନେ ଖାଇ ଦେଇଛେ ନ, ସେ ସରି ଯାଇଛେ ନ। ତ ସେ ଜାଗାଟା କେନ୍ତା କରି ଚେଞ୍ଜ ହେବା, ସେଥିର୍ ସୂତ୍ର ମାନେ ଅଛେ, ସେ ସୂତ୍ର ମାନେ ମୁଇଁ ଲେଖି ଦଉଛେଁ। ଦେଖ, ପ୍ରେଜେଣ୍ଟ ପରଫେକ୍ଟର, ପ୍ରେଜେଣ୍ଟ ପରଫେକ୍ଟର ସୂତ୍ର ହଉଛେ, ମେନ୍ ସୂତ୍ରଟା ହଉଛେ କାଣା ସେଟା ଯେ subject plus has, have, has ଆଉ have ଯେନ୍ଟା ହେଲେ ବସି ପାରବା, ସେନୁ ଭାର୍ବର ଥାର୍ଡ ଫର୍ମଟା, ଇଡି ଫର୍ମ ବା ଏନ୍ ଫର୍ମ ବା ପାଷ୍ଟ ପାର୍ଟିସିପଲ ଫର୍ମ ଯେନ୍ଟା ହେଲେ କହେମା ଆମେ। ତାରପରେ ସେଟା ହଉଛେ, ତାରପରେ ଲାଷ୍ଟେ ଆମର ଅବଜେକ୍ଟଟା ଯୋଗ ହେସି। ହେଲା, ଇତାର ଯଦି ଆମେ ରୁଲ୍ ନମ୍ବର 1ରେ ଯିମା ବୋଲେ ଆଇ ହେଲା, ଉଇ ହେଲା, ୟୁ ହେଲା, ଦେ ହେଲା, ଇମାନଙ୍କର ଥି ଆମର କାଣା ବସ୍ସି? ଆଇ ହେଲା, ଉଇ ହେଲା, ୟୁ ହେଲା, ଦେ, ଇମାନଙ୍କର ସାଙ୍ଗେ ଆମର have ବସବା, ତାରପରେ ଭାର୍ବର ଥାର୍ଡ ଫର୍ମ, ତାରପରେ ଅବଜେକ୍ଟ। ସୂତ୍ର ମାନେ ଲେଖବ ସବୁ, ହେଲା। ତାରପରେ ରୁଲ୍ ନମ୍ବର 2ରେ ହଉଛେ ଯେ ଆମର ଯଦି ହି ଅଛେ, ତାରପରେ ସି ଅଛେ, ତାରପରେ ଇଟ୍ ଅଛେ ମନେକର, କିମ୍ବା କିଛି ଗୁଟେ ସିଙ୍ଗୁଲାରଟେ ଅଛେ, ସେମାନଙ୍କର ସଙ୍ଗେ ଆମର ସବୁବେଳେ ହେଜ୍ ବସବା, ତାରପରେ ଭାର୍ବର ଥାର୍ଡ ଫର୍ମ, ତାରପରେ ଅବଜେକ୍ଟ। ଇଟା ସୂତ୍ର ଏ, ଇଟା ସୂତ୍ର ଏ। ଇଟା ହଉଛେ ମେନ୍ ସୂତ୍ରଟା। ଆଉ କାହାର ସଙ୍ଗେ କେନ୍ଟା ବସବା ଯେ, ଇଟା ହଉଛେ ସେ ସୂତ୍ର। ଆଇ ସଙ୍ଗେ କେବେ ବି ହେଜ୍ ବସେନି, କି ସି ସଙ୍ଗେ କେବେ ବି have ବସେନି। ଯାହାର ସଙ୍ଗେ ଯେନ୍ଟା ବସବାର କଥା, ସେଟା ହିଁ ବସବା, ନାହେଲେ ଆମର ଭୁଲ ହେଇଯିବା। ହେଲା, ତ ଇ ଜାଗାନେ ମୁଇଁ ଯେନ୍ ପ୍ରେଜେଣ୍ଟ ସିମ୍ପଲ ଆଉ ଗୁଟେ ପ୍ରେଜେଣ୍ଟ ପ୍ରୋଗ୍ରେସିଭରେ ଲେଖିଥିଲା, ଉଦାହରଣ ମାନକେ ନେଇକିରି ସେ ଜାଗାଟା କେନ୍ତା ହେବା ଯେ ଆମେ ଦେଖୁଁ। ମୁଁ ଭାତ ଖାଉଛି, ସେଟା କାଣା ହେବା? ମୁଁ ଭାତ ଖାଇଛି, ମୁଁ ଭାତ ଖାଇଛି, ମୁଁ ଭାତ ଖାଇଛି। ହେଲା, ମୁଁ ଭାତ ଖାଇଛି କାଣା ହେବା? ଆଚ୍ଛା, ମୁଁ ଜାଗାନେ କିଏ ବସବା? ଆଇ ବସଲା। ତାରପରେ ଆଇ ସଙ୍ଗେ କାଣା ବସସି ଆମେ ଜାନିଛୁଁ, have, I have। ଆଚ୍ଛା, ଖାଇବାରଟା କାଣା? ଇଟ୍। ଇଟ୍ର ତାର ପାଷ୍ଟ ପାର୍ଟିସିପଲ ବା ଥାର୍ଡ ଫର୍ମଟା କାଣା? ଥାର୍ଡ ଫର୍ମ ଲାଗବା, ସେଟା ଇଟେନ୍ କହେସନ୍, EATEN। I have eaten rice। ମୁଁ ଭାତ ଖାଇଛି, ମୁଇଁ ଖାଇ ଦେଇଛେଁ ସେଟା, ଏନ୍ତା କହୁଛେ ସେ, ମାନେ ସାରି ଯାଇଛେ, ସେ କାମଟା ସରି ଯାଇଛେ। ତାରପରେ ସେ ବଜାରକୁ ଯାଉଛି, ସେ ଯାଉଥିଲା, ହେଲା, ଯାଉଛେ, କିନ୍ତୁ ଏଇ ଜାଗାନେ ଯାଇଛେ, ଯାଇ ସାରିଛେ ନ, ସେ ଜାଗାନେ କାଣା ହେବା? ସେ ଅଛେ ନା, ସେ ବଜାରକୁ ସେ ବଜାରକୁ ଯାଇଛି, ହେଲା, ସେ ବଜାରକୁ ଯାଇଛି, କାଣା ହେବା? ସେ ଜାଗାନେ କାଣା ବସବା? ହି ନହେଲେ ସି, ଆଏ କି ନି? ହି ନହେଲେ ସି ବସାବ। ତାରପରେ ହି, ସି, ହି, ସି, ତାରପରେ ସେ ତାର ଜାଗାନେ ହେଜ୍ ବସବା, ଆଉ ଭାର୍ବର ଥାର୍ଡ ଫର୍ମ। ଭାର୍ବର ଥାର୍ଡ ଫର୍ମଟା କାଣା? ଗୋ, ୱେଣ୍ଟ, ଗନ୍ ହେବା। ସେନୁ ଅବଜେକ୍ଟଟା କାଣା ହେବା? ଓହୋ, ଇ ଜାଗାନେ ମୁଇଁ ପ୍ଲସ୍ ଦେଇଦେଲି, ତ କାଣା ହେବା ଦେଖ, ହେଁ, ହି, ସି, ହେଲା, she has gone to market, ହେଲା, she has gone to market। ଆମ୍ଭେମାନେ ଗଣିତ ପଢ଼ିଛୁ, ହେଲା, ଗଣିତ ପଢ଼ିଛୁ। ପଢ଼ୁଛୁଟା କାଣା ହେଇଯିବା? ପଢ଼ିଛୁ ହେଇଯିବା ନା, ପଢ଼ିଛୁ, ହେଲା, ଆମେମାନେ ଗଣିତ ପଢ଼ିଛୁ। ସେଟା କାଣା ହେବା? ଆମ୍ଭେମାନେର ଉଇ, ଉଇ ସଙ୍ଗେ କାଣା ଲାଗ୍ସି? ଉଇ ସଙ୍ଗେ have ଲାଗ୍ସି। We have କାଣା? We have ପଢ଼ିଛୁ, ପଢ଼ବାଟା କାଣା? ରିଡ୍, ରେଡ୍, ହେଇ ରେଡ୍ ହେସି ଥାର୍ଡ ଫର୍ମରେ, ହେଲା, we have read the mathematics, ହେଲା, we have read the mathematics ଆମେ କହିପାରମା। ହେଲା, ଆମେମାନେ ଗଣିତ ପଢ଼ିଛୁ। ତ ଇ ଅର୍ଥରେ ପ୍ରେଜେଣ୍ଟ ପରଫେକ୍ଟ ବସୁଛେ। ତାରପରେ ଆମେ ଯିମା ପ୍ରେଜେଣ୍ଟ, ସୂତ୍ର ମାନେ ଲେଖବ, ହେଲା, ସୂତ୍ର ନି ଲେଖଲେ କିଛି ନି ହୁଏ। Present perfect progressive, present perfect progressive। ଇଟା ଦେଖ, ଯେନ୍ଟା କରି ଆସୁଥିବା, ଯେନ୍ଟା ଯାଇ ଆସୁଥିବା, ହେଲା, ଯେନ୍ କାମଟା ମାନେ ଡେଲି କରି କରି ଆସୁଛେ, ଯେନ୍ଟା ପ୍ରୋଗ୍ରେସିଭ ଅର୍ଥରେ ବି ଯାଉଛେ, ତାର ସଙ୍ଗେ ସଙ୍ଗେ ଯେନ୍ଟା କାମଟା ସରତେ ବି ଯାଉଛେ, କିନ୍ତୁ କାମଟା କମ୍ପ୍ଲିଟ ବି ନିହା ହୁଏ। କିଛି ଗୁଟେ ଜିନିଷର, କାମର କିଛି ଗୁଟେ ପାର୍ଟଟା ସରତେ ସରତେ ଯାଉଛେ, କିନ୍ତୁ ସେ ଜିନିଷଟା କମ୍ପ୍ଲିଟ ବି ନିହା ହୁଏ, ସେ ଜାଗାନେ ଆମର ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ ବସସି। ତ ସେ ତାର ରୁଲଟା ମୁଇଁ ଲେଖି ଦଉଛେଁ, ଦେଖ। ତ ଲାଷ୍ଟରେ ଆମେ ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭର ରୁଲ ମାନେ ଦେଖମା। ମେନ୍ ରୁଲଟା ହଉଛେ କାଣା? Subject plus has, have, has ଆଉ have, ଯେନ୍ ସବଜେକ୍ଟ ସାଙ୍ଗେ ଯେନ୍ଟା ବସିଛେ ଲେଖି ଦେଇଛେ, କିନ୍ତୁ ହେଜ୍, have plus bin, ତାରପରେ ଭାର୍ବର ING form, ମାନେ 4 ନମ୍ବର ଫର୍ମଟା, V4 ଫର୍ମଟା plus object. Rule number 1 କହୁଛେ ଯେ ଆଇ, ଉଇ, ଦେ, ୟୁ, ଯେନ୍ ଆମର ପ୍ଲୁରାଲ ଜିନିଷ ମାନେ ଅଛନ୍, ସେ ପ୍ଲୁରାଲ ଜିନିଷ ମାନେ ଅଛନ୍, କିମ୍ବା ଆଇ, ହେଲା, ଏଇଟା ତ ପ୍ଲୁରାଲ ନୁହେଁ, କିନ୍ତୁ ଏଇଟା ଯେନ୍ ପ୍ଲୁରାଲ କିମ୍ବା I ଅଛେ, ସେ ଜାଗାନେ ଆମର have been ବସବା, ତାରପରେ ଭାର୍ବର ଆଇଏନଜି ଫର୍ମ, ସେନୁ ଅବଜେକ୍ଟ। ଇ ରୁଲ ମାନେ ଲେଖବ। ତାରପରେ ରୁଲ ନମ୍ବର 2 ହଉଛେ ହି, ସି, ଇଟ୍ କିମ୍ବା ସିଙ୍ଗୁଲାର ଯାହା ବି ଆମର ନାଉନ ମାନେ ଅଛେ, ରାମ, ଶ୍ୟାମ, ଇ ପ୍ରକାର ଜିନିଷ ମାନେ, ସେମାନଙ୍କର ସାଙ୍ଗେ ହ୍ୟାଜ୍ ବିନ୍ ବସସି। ସେମାନଙ୍କର ସଙ୍ଗେ ହ୍ୟାଜ୍ ବିନ୍ ବସବା, ଆଉ ସେମାନଙ୍କର ସଙ୍ଗେ ଭାର୍ବର ଆଇଏନଜି ଫର୍ମଟା ବସବା। ତ ଏଇ ଜାଗାନେ ମୁଇଁ ଯେନ୍ ଆମର ଲେଖିଥିଲା, ସେମାନଙ୍କରଟା ମୁଇଁ ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭରେ କରିଛେଁ। ଦେଖ, ମୁଁ ଭାତ ଖାଉଛି, ଇ ଜାଗାନେ ମୁଁ ଭାତ ଖାଇ ଆସୁଅଛି ହେବା, ହେଲା, ଯାଇ ଆସୁଅଛି, ଖାଇ ଆସୁଅଛି, ଇ ପ୍ରକାର ଜିନିଷ ମାନେ ଆମେ ଲେଖମା। ମୁଁ ଭାତ ଖାଇ ଆସୁଅଛି, କାଣା ହେବା? I have been eating rice। ମୁଁ ଜାଗାନେ ଆଇ ବସଲା, ହେଲା। ଖାଇ ଆସୁଅଛି ବୋଇଲେ କାଣା ହେବା? Have been ବସବା, ହେଲା। ଆଇ ସଙ୍ଗେ କାଣା ବସସି? ଆଇ ସଙ୍ଗେ have been ବସବା, ଭାର୍ବର ଆଇଏନଜି ଫର୍ମ, ମାନେ ଖାଇବାରଟା କାଣା? ଇଟ୍। ଇଟ୍ର 4 ନମ୍ବର ଫର୍ମ ବା ଭାର୍ବର ଆଇଏନଜି ଫର୍ମଟା ହଉଛେ ଇଟିଂ ରାଇସ୍। ସେ ବଜାରକୁ ଯାଇ ଆସୁଅଛି। She has been going to market। ହେଲା, କେନ୍ତା ହେଲା ଯେ ଦେଖବ ଏଇଟା, ଇନ ସୂତ୍ର ଅଛେ, କାଣା ଅଛେ ଯେ ହି ସଙ୍ଗେ ହ୍ୟାଜ୍ ବିନ୍ ବସସି, ତାରପରେ ଭାର୍ବର ଆଇଏନଜି ଫର୍ମ, ହି ସଙ୍ଗେ କିମ୍ବା ସି ସଙ୍ଗେ ହ୍ୟାଜ୍ ବିନ୍ ବସସି, ତାରପରେ ଭାର୍ବର ଆଇଏନଜି ଫର୍ମ, ତାରପରେ ଅବଜେକ୍ଟ। ତାରପରେ ଆମ୍ଭେମାନେ ଗଣିତ ପଢ଼ି ଆସୁଅଛୁ, ଇ ଜାଗାନେ କାଣା ହଉଥିଲା? ଆମ୍ଭେମାନେ ଗଣିତ ପଢ଼ିଛୁ, ଇ ଜାଗାନେ ଆମ୍ଭେମାନେ ଗଣିତ ପଢ଼ି ଆସୁଅଛୁ, ସେଟା କାଣା ହେବା? We have been reading maths। We ସଙ୍ଗେ କାଣା ଲାଗୁଛେ? We ସଙ୍ଗେ have been ଲାଗୁଛେ, ଆଉ ସେ ତାର କାଣା ଲାଗୁଛେ? ଭାର୍ବର ଆଇଏନଜି ଫର୍ମଟା ଲାଗୁଛେ, ତାରପରେ ବାକି ସବୁ ଆଉ। ତ ଇ ପ୍ରକାର ଭାବରେ ଆମେ ଟେନ୍ସର ଆମେ ବିଭିନ୍ନ ଫର୍ମଟାକେ ବୁଝି ପାରମା, କିନ୍ତୁ ସେ ତାର ସୂତ୍ର ମାନେ ଆମେ ନିହାତି ଭାବରେ ମନେ ରଖମା। ଯଦି ସୂତ୍ର ମାନେ ତମେ ମାନେ ନି ଲେଖଲ, ମନେ ନି ରଖଲ ବେଲେ ସେଟା କେବେ ବି ଆମର ହେଇ ନି ପାରେ। ତ ଏଇଟା ହଉଛେ ପ୍ରେଜେଣ୍ଟ ସିମ୍ପଲର ସୂତ୍ର, ଏଇଟା ଲେଖିଦେବ, ପ୍ରେଜେଣ୍ଟ ପ୍ରୋଗ୍ରେସିଭର ସୂତ୍ର, ତାରପରେ ପ୍ରେଜେଣ୍ଟ ପରଫେକ୍ଟର ସୂତ୍ର ଆଉ ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭର ସୂତ୍ର। ସେ ସୂତ୍ର ଥି କେନ୍ତା କେନ୍ତା ୟୁଜ୍ ହେସି ଯେ ସେଟା ବି ବତାଲି ମୁଇଁ, ସେ ଜିନିଷ ମାନେ ବି ଦେଖବ, ତାର ସଙ୍ଗେ ସଙ୍ଗେ ନିଜେ ବି ଟ୍ରାଏ କରବ ଯେ କେନ୍ତା କରି କର୍ମା। ତ ନେକ୍ସଟ ଆମର ରହେଲା ପାଷ୍ଟ। ତ ନେକ୍ସଟ ଆମର ପାଷ୍ଟ ଟେନ୍ସ ରହିଛେ, ସେ ପାଷ୍ଟ ଟେନ୍ସକେ ବି କଭର କର୍ମା। ମୁଇଁ ଭାବୁଥିଲି ଯେ ଇଥିରେ ହିଁ କଭର କରିଦେବି, କିନ୍ତୁ ବହୁତ ଲେଟ୍ ନେଲାନ କ୍ଲାସଟା, ତ ସେଥିର୍ଲାଗି ମୁଇଁ ଭିଡ଼ିଓକେ ଇଥିରେ ରଖୁଛେଁ। ନେକ୍ସଟରେ ଆମେ ପାଷ୍ଟ ପ୍ରୋଗ୍ରେସିଭ ପଢ଼ମା। ସ୍କୁଲ ଲାଗି ଟାଇମ୍ ହେଲାନ, ମୁଇଁ ଗଧା ଗୁଡ଼ା କରିକିରି ଯିବି ସ୍କୁଲ। ତ ଏଇ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଏଇ ଭିଡ଼ିଓକେ ଲାଇକ୍ କରବାଟା କେବେ ନି ଭୁଲିକିରି ଯେନ୍ତା ହେଲେ ସେୟାର କରବେ ଭିଡ଼ିଓକେ, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିକିରି ତମର ମାନଙ୍କର ପଢ଼ା ପ୍ରତି ଯେନ୍ ଏଗ୍ରେସନ୍ ଅଛେ, ପଢ଼ା ପ୍ରତି ଯେନ୍ ମନ୍ ଅଛେ, ସେ ଜିନିଷଟାକେ ସବସ୍କ୍ରାଇବ୍ କରିକି ଜଣାଇ ପାରବେ। ତାର ସଙ୍ଗେ ସଙ୍ଗେ ଆଉ କାଣା ଏନ୍ତା ଇମ୍ପ୍ରୁଭ୍ କରବାର କଥା ସେଟା ବି କମେଣ୍ଟରେ ଜଣାବେ। ତ ରହୁଛେଁ, ଜୟ ମା ସମଲେଇ।